ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଥମ୍ବନେଲ୍ ଦେଖିକିରି ଆପଣମାନେ କିଛିଟା ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ କଥା ହେମା କହିକିରି। କିନ୍ତୁ ଗୁଟେ ସୂଚନା ମୁଇଁ ଭିଡିଓ ଆରମ୍ଭ କରବାର୍ ଆଗରୁ କହିକେ ଯାଉଛେଁ ଯେ ଇ ଭିଡିଓକେ ଦିଅର୍ ମାନେ, ଇ ଭିଡିଓକେ ଡେଢ଼ ଶଶୁର୍ ମାନେ, ଇ ଭିଡିଓକେ କକା ଶଶୁର୍ ମାନେ, ଇ ଭିଡିଓକେ ଭକ୍ତ ମାନେ, ଇ ଭିଡିଓକେ ପ୍ରିୟ ଠିକାଦାର ମାନେ ଦେଖଲେ ମୋର୍ ଦୋଷ୍ ନିନ। ହୁଏତ ତାଙ୍କେ ଖରାପ ଲାଗିପାରେ। ସେମାନେ ସାବଧାନ ହେଇକିରି ଦେଖୁନ୍, ୟା ନି ଦେଖଲେ ଭଲ୍ ଆଏ, ହୁଏତ ତାଙ୍କେ କଥାଟା ବାଧିପାରେ। ଦର୍ଶକ ବନ୍ଧୁ, ଆଏଜ୍ ଆମେ ଫେର୍ ସେଇ ପୌରପାଳିକା ବିଷୟରେ ହିଁ କଥା ହେମା, ଯେ ପୌରପାଳିକା କେନ୍ତା କାର୍ଯ୍ୟ କରୁଛେ କହିକିରି। ତାର୍ ପୂର୍ବରୁ ଆପଣମାନେ ଇ ଭିଡିଓଟା ଟିକେ ଦେଖୁନ୍, ଇ ଭିଜୁଆଲଟା ମୁଇଁ ନେଇଛେଁ, ସେ ଭିଜୁଆଲଟା ଦେଖୁନ୍। ଆଜ୍ଞା, ଇ ଭିଜୁଆଲ ଦେଖଲେ ତ, ଇ ଭିଜୁଆଲଟା ହଉଛେ ମାନେ ସୁନ୍ଦରଗଡ଼ ପୌରପାଳିକା ଅନ୍ତର୍ଗତ ବିଭିନ୍ନ ରୋଡ, ରାସ୍ତା, ଯେନ୍ଟା କି 14 ନମ୍ବର ୱାର୍ଡ, ଯେନ୍ଟା କି ମିଶନ ଏରିଆ, ଯେନ୍ଟା କି ଡେଙ୍ଗିବାଡ଼ି ଆଉ ମିଶନ ମଝିତି ଯେନ୍ ଏରିଆ ଅଛେ, ସେ ଏରିଆର କିଛି ଲୋକ୍ ମତେ ଅଭିଯୋଗ କରଲେ ଯେ ଆମର୍ ରାସ୍ତା ଖରାପ ଅଛେ, ଟିକେ ଦେଖୁନ୍ ଇଟା, ଆଉ ଲୋକମାନକେ ବି ଦେଖଉନ୍, ଆଉ ଅଧିକାରୀମାନକେ ବି ଦେଖଉନ୍ କହିକିରି। ବେଲେ ମୁଇଁ କାଏଲ୍ ବାଇକ୍ରେ ଗଲି, ଆଉ ସେନର୍ ଯେନ୍ ମିଶନ ସାମ୍ନାର ତିନିଟା ଗଲି, ଯେନ୍ଟା ଜ୍ୟୋତିନଗର ଏରିଆ କହୁଛନ୍, ସେ ଗଲିଗୁରାକେ ଢୁକିକିରି ଦେଖଲି, ଭିଜୁଆଲ ଯେନ୍ଟା ଆପଣକେ ଦେଖଉଛେଁ। ଶ୍ରୀ ବିଷ୍ଣୁ ଟେଣ୍ଟ ହାଉସ୍ ଗଲି ଅଛେ ଗୋଟେ, ତାରିଣୀ ନଗରକେ କାଣା ନାଁ ଦେଇଛନ୍ ଗୋଟେ, ସେ ମିଶନ ଛକ୍ ସାମ୍ନା ଗଲି, ସେ ସବୁ ଗଲି ମୁଇଁ ପଶିକିରି ଦେଖଲି। ଆଉ ଯେତ୍କି ବି ଗଲି ଅଛେ, ସେନେ ଗଲି ରାସ୍ତା ଯେନ୍ ସିଧା ହେଇଛେ, ସେନେ ବଡ଼ ବଡ଼ ଘର୍ ସବୁ ଅଛେ, କିନ୍ତୁ ରାସ୍ତା ଆପଣ ନିଜେ ତ ଦେଖି ପକାଲେ କେନ୍ ପ୍ରକାର ରାସ୍ତା ଅଛେ କହିକିରି। ଲୋକମାନେ କହୁଛନ୍, ଆମେ ଅଭିଯୋଗ କରିଛୁଁ ପୌରପାଳିକାକେ, ରାସ୍ତା ନିର୍ମାଣ କରାଯାଉ କହିକିରି, ମରାମତି କରାଯାଉ କହିକିରି, କିନ୍ତୁ ପୌରପାଳିକା ନି ଶୁନବାର୍ କହିକିରି। ସେ ଲୋକମାନେ ଭୋଟ ଦେଲା ବେଲେ ତ ଦେଇ ଦେଇଛନ୍ ତାଙ୍କର୍ କହେବାର୍ ହିସାବ ଥି, କିନ୍ତୁ ଏଖେନ୍ ପୌରପାଳିକା ତାଙ୍କର୍ କଥା ନି ଶୁନବାର୍। ଯେନ୍ମାନେ ଭୋଟ ନେଇଛନ୍ ଆଉ ଜିତିଛନ୍, ସେମାନେ ତାଙ୍କର୍ କଥା ନି ଶୁନବାର୍। ଭାବୁନ୍, ସୁନ୍ଦରଗଡ଼ ପୌରପାଳିକା ଅନ୍ତର୍ଗତ ଇ ରାସ୍ତା ସବୁ କେନ୍ତା ଅଛେ। ଅନେକ ଗୁଡ଼ିଏ ରାସ୍ତା ପୌରପାଳିକା ଥି ବହୁତ ଏନ୍ତା କଚରା ହେଇକିରି ପଡ଼ିଛେ। ଇଟା ଏକ୍ଜାମ୍ପଲ୍ ମୁଇଁ ଦେଇଦେଲି। ଆପଣ ଯାଉନ୍ ଗଣେଶ ନଗର, ଖମାରୀପଡ଼ା ଏରିଆ, ସେନର୍ ରାସ୍ତା ଆପଣ ଦେଖୁନ୍, କେନ୍ତା କଚରା ହେଇକିରି ପଡ଼ିଛେ। ବର୍ଷା ଦିନେ ତ ପୁରା କଚରା। ଆଉ ଇଟା ତ ମେନ୍ ରୋଡ ନୁ ଯେନ୍ ରାସ୍ତା କରା ଯାଇଛେ, ସେ ରାସ୍ତାର ଅବସ୍ଥା ଆପଣକେ ଦେଖେଇଦେଲି, ଭିଜୁଆଲ ଆପଣକେ ସବୁ କହୁଛେ। କେନ୍ତା ପାଏନ୍ ଜମିଛେ ଦେଖୁନ୍, ସାମାନ୍ୟ ବର୍ଷା ହେଲେ। ନାଲି ନର୍ଦ୍ଦମାର କଥା ତ ଛାଡ଼ି ଦଉନ୍, ପୌରପାଳିକା କେନ୍ତା ମେଣ୍ଟେନ୍ କରୁଛେ ଆପଣ ଜାନୁନ୍। କଥା କହେଲେ ବାଧି ଯିସି ଦର୍ଶକ ବନ୍ଧୁ, କିନ୍ତୁ ପୌରପାଳିକାର ଯେନ୍ଟା କାମ୍ ଆଏ, ସେ କାମ୍ ପୌରପାଳିକା କରୁଛେ କାଁ? କେନ୍ କାମ୍ କରୁଛେ? ମୁଇଁ ଯେନ୍ଟା ଏଖେନ୍ ସୋସିଆଲ ମିଡିଆରେ ଦେଖୁଛେଁ, ପ୍ରଚାର ପ୍ରସାର ଚାଲୁଛେ, ପୌର କର୍ତ୍ତୃପକ୍ଷ ମାନେ ଯାଇକିରି ଖାଲି ଫିତା କାଟୁଛନ୍, ପୂଜା ମଣ୍ଡପ ନୁ ନେଇକିରି ବିଭିନ୍ନ ଶିଳାନ୍ୟାସ ମନ୍ତ୍ରୀମାନଙ୍କର ସାଙ୍ଗେ ଯାଇକିରି ଫିତା କାଟୁଛନ୍, କିନ୍ତୁ ପୌରପାଳିକା ମେଣ୍ଟେନ୍ କରି ପାରୁଛନ୍ କାଁ? ପୌରପାଳିକାର ବିଭିନ୍ନ ରାସ୍ତା, ବିଭିନ୍ନ ଲାଇଟ୍ ଖୁମ୍ବା ଥି ଲାଇଟ୍, ଇ ସବୁ ଆବର୍ଜନା ସଫା, ଯେନ୍ତା ନାଲି ନର୍ଦ୍ଦମା ସଫା, ସେ ସବୁ ମେଣ୍ଟେନ୍ କରି ପାରୁଛନ୍ କାଁ? ମୁଇଁ ଭିଜୁଆଲ ନି ଦେଖେଇବି ଥିତି ହେଲେ ଆପଣ ଯାଇକିରି ଦେଖିପାରବେ ଦର୍ଶକ ବନ୍ଧୁ। ଫେର୍ କହେବି, ଚେୟାରମ୍ୟାନ୍ ଘର୍ ପଛ୍ ଆଡ଼େ ଯେନ୍ ବାହ୍ମଣୀବନ୍ଧ ଏରିଆ ଅଛନ୍, ସେଟା କେନ୍ତା ଅପରିଷ୍କାର ହେଇକିରି ପଡ଼ିଛେ, ଦିନେ ଯାଇକିରି ଦେଖୁନ୍, ଯଦି ମୁଇଁ ମିଛ୍ କହୁଛେ। କେନ୍ ପ୍ରକାର ଆମର୍ ସୁନ୍ଦରଗଡ଼ ଚାଲିଛେ ଭାବୁନ୍। ହେଥିର୍ ଲାଗି ସୂଚନା ପହଲାନୁ ଦେଇଦେଲି ଯେ କେତେ ଲୋକକେ ଯଦି ଖରାପ ଲାଗ୍ବା ହେଲେ ସେମାନେ ଭିଡିଓକେ ନି ଦେଖୁନ୍। ଦର୍ଶକ ବନ୍ଧୁ, ଭାବୁନ୍, ଯେନ୍ତାକି ସେଦିନ କହିଥିଲି, ଟ୍ରିପଲ ଇଞ୍ଜିନ୍ର ସରକାର, କେନ୍ଦ୍ରରେ ବିଜେପି ସରକାର, ଏଖେନ୍ ରାଜ୍ୟରେ ବି ବିଜେପି ସରକାର, ଆଉ ପୌରପାଳିକାରେ ତ ବିଜେପିର ଚେୟାରମ୍ୟାନ୍ ଅଛନ୍, ଫିର୍ ଭି କାଁଜେ ରାସ୍ତା ନିର୍ମାଣ ହେଇ ନି ପାରବା, ଫିର୍ ଭି କାଁଜେ ଠିକ୍ ଭାବରେ ମାନେ ପରିଷ୍କାର ପରିଚ୍ଛନ୍ନ ହେଇ ନି ପାରବା ଅଞ୍ଚଳଟା। ଦର୍ଶକ ବନ୍ଧୁ, ଇ ଖବର ଆପଣକେ କେହି ନି ଦେଖାନ୍। ଆପଣକେ ଯେନ୍ତା ମୁଇଁ କହେଲି ଯେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍, ଆପଣ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସତ୍ ଖବର ପାଇବେ। ଯେନ୍ ରାସ୍ତା ଥି ଚାଲୁଛନ୍, ସେ ରାସ୍ତାର ଖବର ଆପଣଙ୍କର ନେ ପହୁଞ୍ଚବା, କାଁଜେ କି ସେଟା କେହି ନି ଦେଖାନ୍। ଦର୍ଶକ ବନ୍ଧୁ, ପୌରପାଳିକା କାଁଜେ ରାସ୍ତା ନିର୍ମାଣ ନି କରବାର୍? ତାର୍ ନେ ଇଚ୍ଛା ଶକ୍ତିର ଅଭାବ ଅଛେ କି ସେ ଅଞ୍ଚଳର ଲୋକମାନେ ଭୋଟ ନି ଦେଇ ପୌର ନିର୍ବାଚନ ଥି ଚେୟାରମ୍ୟାନ୍କେ, ହେଥିର୍ ଲାଗି ସେନର୍ ରାସ୍ତା ନିର୍ମାଣ ନି କରବାର୍, କି ବିଜେପିକେ ଭୋଟ ନି ଦେଇ କହିକିରି ସେନର୍ ଏରିଆର ନାଲି ନର୍ଦ୍ଦମା ଆଉ ରାସ୍ତା ନିର୍ମାଣ ନି ହେବାର୍? କାଁ ହେଇଛେ କି ପୌରପାଳିକା ନେ ପଏସା ନିନ? ସେଟା ତ ଟିକେ ଅସମ୍ଭବ ଲାଗୁଛେ ପଏସା ନି ଥିବା କହିକି। କାଁଜେ କି ଏଖେନ୍ ଦଶହରା ଥି ପୌରପାଳିକା ପଏସା ବାଣ୍ଟୁଥିଲା କିଛି ପ୍ରେସ୍ ଭାଇମାନକେ, କାହାକେ 3000, କାହାକେ 5000, କାହାକେ 10,000। ବେଲେ ପଏସା ନି ଥିଲେ ତ ପଏସା ନି ବାଣ୍ଟତା। ଆଉ ପଏସା ଇଥିର୍ ଲାଗି ନିନ ଭି ଅସମ୍ଭବ କଥା ଏ ଯେ ରାଜ୍ୟରେ ବି ତାଙ୍କର୍ ସରକାର, କେନ୍ଦ୍ରରେ ବି ତାଙ୍କର୍ ସରକାର, ଆଉ ପୌରପାଳିକା ନେ ପଏସା ନିନ, ଚେୟାରମ୍ୟାନ୍ ବି ତ ବିଜେପିର, କି ପଏସା ଆନି ନି ପାରବାର୍। କାଣା ହେଇଛେ? ଆଜ୍ ବି ତ କାଏଁ କାଏଁ ପୌରପାଳିକାର କାଉନସିଲ୍ ବୈଠକ ଅଛେ, ପରେ କାଣା ହେବା ଭଗବାନ ଜାନେ। ଖାଲି ସେନେ ଭତ୍ତା ନେଇଯାଉଛନ୍ ପର୍ ମିଟିଂର କାଉନସିଲର ମାନେ। କିନ୍ତୁ କାମଟା ଛୁଛା ହେ, ନା ଚେୟାରମ୍ୟାନ୍ କାମ କରୁଛନ୍, ନା ଭାଇସ୍ ଚେୟାରମ୍ୟାନ୍ କାମ କରୁଛନ୍, ନା କେନ୍ସି ୱାର୍ଡ ମେମ୍ବର କାମ କରୁଛନ୍। ଯଦି କାମ କରତେ ଦର୍ଶକ ବନ୍ଧୁ, ଇ ଭିଡିଓ ଆପଣକେ ମୁଇଁ ଦେଖେଇ ନି ପାରତି। କାଏଁଯେ ସବୁ ତ ବଢ଼ିଆ ଥିତା, ସବୁ ପରିଷ୍କାର ପରିଚ୍ଛନ୍ନ ଥିତା। ବେଲେ କର୍ତ୍ତୃପକ୍ଷ କାଣା କହୁଛନ୍? ପଏସା ନିନ? କମେଣ୍ଟ ମାଧ୍ୟମ ଥି ଜନଉତ୍ କି ପ୍ରେସ୍ କନଫରେନ୍ସ କରିକିରି କହୁତ୍। ପ୍ରେସ୍ ବାଲା ମାନକେ ତ ପଏସା ଦେଇଛ ତୁମେ, ଡାକ ଆଉ କହ ଯେ ଆମର୍ ନେ ବଢ଼ିଆ ବଢ଼ିଆ ରୋଡ ଅଛେ କହିକିରି। କିଛି ମାସ ଆଗରୁ ଯେନ୍ତା ପୌରପାଳିକା ଅଧ୍ୟକ୍ଷାଙ୍କର କାର୍ଯ୍ୟାଳୟ ଥି ବିଜେପି ପ୍ରୋଗ୍ରାମ ହଉଥିଲା, ବିଭିନ୍ନ ପେପରରେ ବାହାରିଥିଲା। ଯଦି ସେଟା ତୁମେ କରିପାରୁଛ, ହେଲେ ନିଶ୍ଚିତ ଭାବରେ ତୁମେ ପ୍ରେସ୍ କନଫରେନ୍ସ କରିକିରି କହିପାରବ ଯେ 1.5 ବରଷ ଯେନ୍ ବିଜେପି ସରକାର ରହେଲା, ଟ୍ରିପଲ ଇଞ୍ଜିନ୍ର ସରକାର ରହେଲା, ତୁମେ କେତେ ପଏସା ଆଇନଛ ଆଉ କାଁ କାଁ କାମ କରିଛ କହିକି, କି ଖାଲି ଫିତା କାଟିଛ? ସମସ୍ତଙ୍କର ସାମ୍ନା ଥି ରଖ କଥା। ଆଉ କାଁ ଯେ ବିଭିନ୍ନ ରାସ୍ତା, ପୌରପାଳିକାର ବିଭିନ୍ନ ୱାର୍ଡର ରାସ୍ତା ଏନ୍ତା ସବୁ ଦୁର୍ଦ୍ଦଶା ହେଇକିରି ପଡ଼ିଛେ, ଲୋକମାନେ ଦୁର୍ଦ୍ଦଶା ଭୋଗୁଛନ୍। ଛୁଆମାନେ ସ୍କୁଲ ନୁ ଆଇଲା ବେଲେ ସେ ପାଏନ୍ ମାଡ଼ିକିରି ଯାଉଛନ୍, ସେ ଗାଡ଼ି ଗଲେ ଗାଡ଼ି ଫସି ଯାଉଛେ। କାଁ ଏନ୍ତା ହଉଛେ? ଠିକ୍ ଭାବରେ ପୌରପାଳିକାକେ ମ୍ୟାନେଜ୍ କରାଯାଇ ନି ପାରବାର୍। ଯଦି ମ୍ୟାନେଜ୍ କରାଯାଇ ନି ପାରବାର୍, ହେଲେ ନିଶ୍ଚିତ ଭାବରେ ସମସ୍ତେ ଇସ୍ତଫା ପତ୍ର ଦେଇଦେବାର କଥା ନୈତିକ ହିସାବରେ। କିନ୍ତୁ ସମସ୍ତେ ତ ପାୱାରର ଭୋକିଲା, କେହି ଇସ୍ତଫା ଦେବେ କି? ଯେନ୍ତା ମୁଇଁ ସେଦିନ ମୋର୍ ଗୁଟେ ଭିଡିଓ ଥି କହିଥିଲି, ଇଟା ବି କାରଣ ହେଇପାରେ ଯେ ପୌର ଅଧ୍ୟକ୍ଷା ତାଙ୍କ ଟ୍ରାନ୍ସପୋର୍ଟିଂ, କୋଇଲା ଟ୍ରାନ୍ସପୋର୍ଟିଂ ବିଜନେସ୍ ଥି ବେଶୀ ଧ୍ୟାନ ଦଉଛନ୍, ଆଉ ସୁନ୍ଦରଗଡ଼ ପୌରପାଳିକା ଥି ବେଶୀ ଧ୍ୟାନ ନି ଦେବାର୍, ଏନ୍ତା ହେଇଛେ କେଁ? ନା ତ ଯେ ସବୁ କାରଣ ଦେଖା ଯାଉଛେ, ବିଭିନ୍ନ କାରଣ। ଏନ୍ତା ନା ତ ରୋଡ ଘାଟ ତ ସବୁ ବଢ଼ିଆ ରହେତା। ଦର୍ଶକ ବନ୍ଧୁ, କାଏଁ ନି ରହେବା? ଆପଣ କିଛି ଜାଣିଛନ୍ କେଁ ଇତାର ବିଷୟ ଥି ଯେ ପୌରପାଳିକା କାଏଁଜେ କାମ ନି କରବାର୍? କେତେଲେ ବେଆଇନ ହିସାବରେ ଯାଇକିରି କବଜା କରିକିରି ଆମେ ଇନେ ଦୁକାନ ବନାମୁ କହୁଛନ୍, କିନ୍ତୁ ତାଙ୍କର ମେନ୍ ରାସ୍ତା ଯେନ୍ଟା ମେନ୍ କାମ ଏ, ସେ ରାସ୍ତା ନିର୍ମାଣ ହଉ କି ପରିଷ୍କାର ପରିଚ୍ଛନ୍ନ, ସେନେ ଫେଲ୍ ମାରି ଦଉଛନ୍। ଇଟା ହେବା ଦର୍ଶକ ବନ୍ଧୁ, ଯଦି ପୌର ଅଧ୍ୟକ୍ଷା ଟ୍ରାନ୍ସପୋର୍ଟିଂ କରବେ, ଆଇଦି ଆପଣଙ୍କର ପୌରପାଳିକା ବି ଚଲାବି କହେଲେ ହେଇ ନି ପାରେ ସେଟା। ବିଜନେସ୍ କରବାର୍ ଅଛି, ବିଜନେସ୍ କର ଭାଇ, କିଏ ମନା କରିଛି? ଟ୍ରିପଲ୍ ଇଞ୍ଜିନ୍ ସରକାର ଥି ଯଦି ତୁମେ ପଏସା ଆନି ନି ପାରବାର୍, ଇଟା ଯଦି କାରଣ ଆଏ, ବେଲେ ବି ତୁମେ ଇସ୍ତଫା ପତ୍ର ଦେଇଦେବାର କଥା। ସେ ଛାଡ଼ୁନ୍, ଇସ୍ତଫା ତ ନି ଦିଅନ୍, ସେଟା ଦୁସରା କଥା ଆଏ। କିନ୍ତୁ ସେ 14 ନମ୍ବର ୱାର୍ଡର ଯେନ୍ ବିଭିନ୍ନ ଗଳି ରାସ୍ତା ଖରାପ ଅଛେ, ଆଉ ବିଭିନ୍ନ ରାସ୍ତା ଖରାପ ଅଛେ, ଯେନ୍ଟାକି ପୌରପାଳିକା ଅଧୀନରେ ଆଏ, ସେତ୍କି ଖାଲି କମେଣ୍ଟ ମାଧ୍ୟମ ଥି କହିଦଉନ୍ କି ପ୍ରେସ୍ ବାର୍ତ୍ତା ମାଧ୍ୟମ ଥି କହିଦଉନ୍ ଯେ ସେଟାକେ କେଭେ ମରାମତି କରବେ, ନାଲି ନର୍ଦ୍ଦମା ଆଉ ରାସ୍ତା ଆଉ ଆଲୋକ ବ୍ୟବସ୍ଥା କି ନି କରନ୍, ସଫା ସଫା କହିଦଉନ୍। ଲୋକର ଗୁଟେ ଆଶା କାଁଜେ ରହେବା ଯେ ପୌରପାଳିକା ଇଟା ନିର୍ମାଣ କରବା କହିକିରି। ହେନ୍ତା ହିଁ ବରଷ ପରେ ବରଷ ବିତି ଯାଉଛେ, କିଛି କାମ ନି ହେବାର୍, ପଏସା ବି ଆନି ନି ପାରବାର୍ ପୌରପାଳିକା କାମ କରି କାଜେ। କେନ୍ ଏଜେନ୍ସି ହଉ କି କିଏ ପଏସା ଦେଲେ ସେ ତାର୍ ୟୁଜର ସାର୍ଟିଫିକେଟ ବି ଦେଇ ନି ପାରବାର୍। ଗୁଟେ ଇନଷ୍ଟିଚ୍ୟୁସନ୍ ପୌରପାଳିକାକେ ମେ ବି MCL ପଏସା ଦେଲେ, ପଏସା ଦେବାର୍ ଲାଗି ରାଜି ଥିଲେ ବି, MCL ପଏସା ଦେଲା ବାଦ କାମ କରିକିରି, ଇ କାମ କରି ସାରିଛୁଁ କହିକିରି ୟୁଜର୍ସ ସାର୍ଟିଫିକେଟ ବି ଦେଇ ନି ପାରବାର୍। ମୁଇଁ ଯାହା ଶୁନିଛେଁ, ସତ୍ ଆଏ କି ମିଛ୍ ଆଏ, କମେଣ୍ଟ ମାଧ୍ୟମ ଥି ଜନାବେ। ବାକି ଫେର୍ କହେବି ଯେ ବିଭିନ୍ନ ୱାର୍ଡର ଯେନ୍ ରାସ୍ତା ଖରାପ ଅଛେ, ମୁଖ୍ୟତଃ ଏଇ 14 ନମ୍ବର ୱାର୍ଡର ଯେନ୍ ମିଶନ ଏରିଆର ରାସ୍ତା, ସେଟା କେଭେ ନିର୍ମାଣ କରବେ, କେଭେ ମରାମତି କରବେ, ସେଟା କହିଦଉନ୍ ଯେ ସେନର୍ ଲୋକ୍ ଆଶ୍ୱସ୍ତ ହେବେ। ଆଜ୍ ଏତ୍କି କହେବି, ଭିଡିଓ ଯଦି ଭଲ୍ ଲାଗୁଛେ ଟିକେ ସେୟାର କରୁନ୍, ଲାଇକ୍ କରୁନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍, ଆଉ ଯୁଡ଼ି ହେଇକିରି ରହୁନ୍ ମୋର୍ ସାଙ୍ଗେ, ବହୁତ କିଛି ଖବର ଜାନି ପାରବେ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ ନୁ।